ଶାଢ଼ୀର କଲେକ୍ସନ ଦେଖୁଥାଉନ୍ ଖାଲି, ଇନୁ ତ ଭରିଛେ, ସବୁ ଟାଇପର ଶାଢ଼ୀ ଆପଣମାନଙ୍କୁ ମିଲିଯିବା। ଡବଲ ବର୍ଡରର କଲେକ୍ସନ ମାନେ ଖାଲି ଦେଖୁନ୍, କେତେ କମ୍ କମ୍ ରେଟ୍ ରେ କେନ୍ତା ବଢିଆ ବଢିଆ କଲେକ୍ସନ ଅଛେ ଯେ। କେତେ କମ୍ କମ୍ ରେଟ୍ ରେ ବିହାଘରିଆ ଲାଗି ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛେ। ଶାଢ଼ୀର କଲର କମ୍ବିନେସନ ଦେଖୁନ୍, କେନ୍ତା ବଢିଆ ଲାଗୁଛେ ଯେ, ଏଇଟା ପୁରା ପାଟ ପିନ୍ଧଲା ଯେନ୍ତା ଲାଗବା। ଏଟା ସବୁ ଯୁଡ଼ା ଯୁଡ଼ା ମିଲିଯିବା। ତିନିଟା କଲର ତିନିଟା ଡିଜାଇନ ରେ ଅଛେ ନାଇଁ? ହଁ, ତିନିଟା। ଏଇଟା ଗୋଟେ ୟୁନିକ୍ ଡିଜାଇନ ଟେ ଅଛେ ଦେଖୁନ୍। ୟୁନିକ୍। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ମା ମେଟାକାନି ହ୍ୟାଣ୍ଡଲୁମ୍ କେ। ଜୁହାର, ମୋର୍ ନାଁ ହଉଛେ ସୋନାଲି ମେହେର। ମେଟାକାନି ହ୍ୟାଣ୍ଡଲୁମ୍ କେ ଆପଣମାନଙ୍କୁ ସ୍ୱାଗତ କରୁଛୁଁ। ଗାଁଟା ହେଲା ରେମଣ୍ଡା, ୟୁକୋ ବ୍ୟାଙ୍କ ପାଖେ ଆମର୍ ଘର୍। ଆଉ ଆଜି କେତେରୁ କେତେ ଶାଢ଼ୀ ଦେଖମା? 2500 ନୁ 6500 ଯାଏ। 2500 ରୁ ନେଇକରି 6500 ତକ୍। ହଁ। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଆସିଗଲା। ଏଇଟା ଦେଖୁନ୍, half half colour, half half design ରେ। ଏଇଟା କେତେ ପଡୁଛେ? ଏ କେତେ ବଢିଆ କଲେକ୍ସନ ଟେ ଅଛେ। ଏଇଟା 2500। ଏଇଟା 2500 ଟଙ୍କା। ଦେଖୁନ୍, 2500 ଟଙ୍କାର ଏଇଟା ଗୁଟେ ବଢିଆ କଲେକ୍ସନ ଟେ ପଲେଇ ଆସଲା। ଏଇଟା ହଉଛେ ତାର ଆଞ୍ଚଲଟା, ଦେଖିଦଉନ୍। ଏଇଟା ସବୁ ଯୁଡ଼ା ଯୁଡ଼ା ମିଲିଯିବା କେଁ? ଏଇଟା ସବୁ ଯୁଡ଼ା ଯୁଡ଼ା ମିଲିଯିବା। ସବୁ ଯୁଡ଼ା ଯୁଡ଼ା ଆସିଯାଉଛି, ଦେଖୁନ୍। ସିଜନ ଲାଗି ସବୁ ଯୁଡ଼ା ଯୁଡ଼ା। ଏଇଟା ହଉଛେ ଫୁଲ ବଡିଟା, ଆଉ ଇତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା, ଦେଖୁନ୍, ଏଇଟା ସ୍ୱସ୍ତିକ ଡିଜାଇନ ରେ ଆଞ୍ଚଲ ଅଛେ। ଏଇଟା କେତେ ପଡୁଛେ? ଏଇଟା 2600। 2600 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଦେଖୁନ୍, ଅରେଞ୍ଜ କଲର ରେ ଆସିଗଲା ହରିଣ ବାଲା ଡିଜାଇନ। ହରିଣ ବାଲା ଡିଜାଇନ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛେ ଆଞ୍ଚଲଟା, ଦେଖୁନ୍, ଏଇଟା କେତେ ପଡୁଛେ? ଏଇଟା ମାତ୍ର 2500। ମାତ୍ର 2500 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଗୋଟେ ଦେଖୁନ୍, ଇ କଲରଟା ତ ବହୁତ ବଢିଆ ଲାଗୁଛେ, ୟୁନିକ୍ କଲର ଟେ ଏଇଟା ଅଛେ। ଏଇଟା ହଉଛେ ହାଫ ହାଫ ଡିଜାଇନ ରେ, ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା, ଦେଖୁନ୍, ଏଇଟା କେତେ ପଡୁଛେ? ଏଇଟା 2700। ଏଇଟା 2700 ଟଙ୍କାରେ ଆସିଯାଉଛେ। କେତେ କମ୍ କମ୍ ରେଟ୍ ରେ ବିହାଘରିଆ ଲାଗି ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛେ। ସବୁ ଯୁଡ଼ା ଯୁଡ଼ା ଅଛେ। ସବୁ ଯୁଡ଼ା ଯୁଡ଼ା। ଏଇଟା ହଉଛେ ଫୁଲ ବଡିଟା, ଆଉ ଇତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା, ସ୍ୱସ୍ତିକ ଡିଜାଇନ ରେ ଅଛେ। ଏଇଟା କେତେ ପଡୁଛେ? ଏଇଟା ବି 2700। ଏଇଟା ବି 2700 ଟଙ୍କାରେ ଆସିଯାଉଛେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଏଇଟା ହାଫ ହାଫ କଲର ରେ ଆସିଗଲା ନା? ଏଇଟା ହାଫ ହାଫ କଲର ରେ। କଫି କଲର ଏଇଟା ବର୍ଡରଟା। ହଁ, ଏଇଟା କଫି କଲର। ବର୍ଡରଟା ଦେଖୁନ୍, କଫି କଲର ରେ ଅଛେ। ଏଇଟା ହଉଛେ ଫୁଲ ବଡିଟା, ଲାଇନିଂ ପଡିଛେ ନେ? ହଁ, ଲାଇନିଂ। ଆଉ ଇତାର ଆଞ୍ଚଲଟା ଦେଖମା, ଏଇଟା ହଉଛେ ଆଞ୍ଚଲଟା, ଦେଖୁନ୍, ଏଇଟା କେତେ ପଡୁଛେ? ଏଇଟା ବି 2700। ଏଇଟା ବି 2700। ଦେଖୁନ୍, 2700 ଟଙ୍କାରେ ଏଇଟା ଆସିଯାଉଛେ। କଫି ଆଉ ରେଡ୍ କଲର। କଫି ଆଉ ରେଡ୍ ଅଛେ। ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା, ଦେଖୁନ୍, ଏଇଟା କେତେ ପଡୁଛେ? ଏଇଟା ବି 27। ଏଇଟା ବି 2700 ଟଙ୍କାରେ ଆସିଯାଉଛେ। ମେସାର, ଏସାର, ଏଇଟା ଦେବାର୍ ଲାଗି ବହୁତ ବଢିଆ ବଢିଆ କଲେକ୍ସନ ଅଛି। ଦେଖୁନ୍, ଏଇଟା ଗୋଟେ ଆସିଗଲା ରାମା ଗ୍ରୀନ ରେ ନା? ଏଇଟା ହଉଛେ ଫୁଲ ବଡିଟା, ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା, ଏଇଟା କେତେ ପଡୁଛେ? ଏଇଟା 2600। ଏଇଟା 2600 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ସେ ଚଉଡ଼ା ବର୍ଡର ଟାଇପ ଅଛି। ହଁ, ଏଇଟା ଚଉଡ଼ା ବର୍ଡର ଟାଇପ ଅଛି। ଏଇଟା ହଉଛେ ଫୁଲ ବଡିଟା, ଏଇଟା କେତେ ପଡୁଛେ? ଏଇଟା ବି 2600। ଏଇଟା ବି 2600 ଟଙ୍କାରେ ଅଛେ, ଗ୍ରୀନ କଲର ର ଆଞ୍ଚଲ ଅଛେ। ଦେଖୁନ୍, ଆଜିର କଲେକ୍ସନ ମାନେ କେନ୍ତା ଅଛେ, କମେଣ୍ଟ ସେକ୍ସନ ରେ ଟିକେ ବତାବେ। ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ବି ତ ବହୁତ ବଢିଆ ଲାଗୁଛେ ଶାଢ଼ୀ, ଆଜିର ବାନି ନା ପାରନ୍। ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା, ଆଉ ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା, ଏଇଟା କେତେ ପଡୁଛେ? ଏଇଟା ବି 2600। ଏଇଟା ବି 2600 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ କଫି କଲର ଆଉ ଏଇଟା ଲାଇଟ କଲର ରେ ଆସିଗଲା। ଉପରେ ଅଛି। ସପ୍ଟା ଡିଜାଇନ ଅଛି ନେ? ସପ୍ଟା ଡିଜାଇନ। ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା, ସ୍ୱସ୍ତିକ ଡିଜାଇନ ରେ ଅଛି। ହଁ। ଏଇଟା କେତେ ପଡୁଛେ? ଏଇଟା 2700। ଏଇଟା ବି 2700 ଟଙ୍କାରେ ଆସିଯାଉଛେ। ଏଇଟା ମଠା କଲର ରେ ଅଛି ନେ, ମଠା କଲର, କଫି କଲର ରେ। ହଁ। ଏଇଟା ତାର ଆଞ୍ଚଲଟା ଦେଖୁନ୍, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା, ଏଇଟା କେତେ ପଡୁଛେ? ଏଇଟା 2500। ଏଇଟା 2500 ଟଙ୍କାରେ ଆସିଯାଉଛେ। ଲାଇନିଂ ଲାଇନିଂ ପଡିଛେ। ଏଇଟା କଫି କଲର ରେ ଅଛେ, ସିମେଣ୍ଟ କଲର ଅଛେ, କଫି ଆଉ ସିମେଣ୍ଟ କଲର କମ୍ବିନେସନ ରେ। ଦେଖୁନ୍, ଏଇଟା କେତେ ପଡୁଛେ? ଏଇଟା 3000। ଏଇଟା 3000 ଟଙ୍କାରେ ଆସୁଛେ। ଶାଢ଼ୀର କଲେକ୍ସନ ଦେଖୁଥାଉନ୍ ଖାଲି, ଆଜିର ପୁରା ଗଦା ଗଦା କଲେକ୍ସନ ଆସିଯାଇଛେ ବିହାଘରିଆର ଲାଗି। ଏଇଟା ଗୋଟେ ୟୁନିକ୍ ଡିଜାଇନ ର ବର୍ଡର ଟେ ଦେଇଛେ। ଦେଖୁନ୍, ମୁଇଁ ଆପଣଙ୍କୁ ଦେଖେଇ ଦଉଛେ। ଦେଖୁନ୍, ଏଇଟା ଗୋଟେ ୟୁନିକ୍ ଡିଜାଇନ ର ବର୍ଡର ଟେ ଦେଇଛେ। ଏଇଟା ହଉଛେ ଫୁଲ ବଡିଟା, ଏଇ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲ ଡିଜାଇନଟା। ଦେଖୁନ୍, ଏଇଟା କେତେ ପଡୁଛେ? ଏଇଟା 2600। ଏଇଟା 2600 ଟଙ୍କାରେ ଆସିଯାଉଛେ। ଦେଖୁନ୍, ଏଇଟା ଗୋଟେ ଆସିଗଲା ୟୁନିକ୍ ଡିଜାଇନ ଟେ, ଲାଇନିଂ ଲାଇନିଂ ପଡିଛେ ନା ଏଇଟା? ହଁ, ଲାଇନିଂ ଲାଇନିଂ। ସପ୍ଟା ଡିଜାଇନ ରେ ଅଛେ। ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଆଞ୍ଚଲଟା, ଏଇଟା କେତେ ପଡୁଛେ? ଏଇଟା 2600। ଏଇଟା 2600 ଟଙ୍କା। ଦେଖୁନ୍, 2600 ଟଙ୍କାରେ ଏଇଟା ବଡି ଯେନ୍ତା ଡିଜାଇନ ଅଛେ, ଆଞ୍ଚଲ ବି ହେନ୍ତା ଡିଜାଇନ ଅଛି। ସେମ୍ ଡିଜାଇନ ଅଛି। ଏଇଟା ହଉଛେ ଫୁଲ ବଡିଟା, ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛେ ଦେଖୁନ୍ ଆଞ୍ଚଲଟା ତାର। ଏଇଟା କେତେ ପଡୁଛେ? ଏଇଟା 3000। 3000 ଟଙ୍କା। ହଁ। ଦେଖୁନ୍, 3000 ଟଙ୍କାରେ ଏଇଟା ଆସିଯାଉଛେ। ଶାଢ଼ୀର କଲେକ୍ସନ ଦେଖୁଥାଉନ୍ ଖାଲି, ଇନୁ ତ ଭରିଛେ, ସବୁ ଟାଇପର ଶାଢ଼ୀ ଆପଣମାନଙ୍କୁ ମିଲିଯିବା। ଥରେ ମା ମେଟାକାନି ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍। ଇଟା ଆସିଗଲା ଦେଖୁନ୍, ଇଟା ହଉଛେ ଆଞ୍ଚଲଟା, ତାର ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡିଟା। ଇଟା କେତେ ପଡୁଛେ? ଇଟା 2700। ଇଟା 2700 ଟଙ୍କା। ହଁ। ଇଟା ଡବଲ ବର୍ଡର ଟାଇପ ଅଛେ ନେ? ଇଟା ପିନ୍ଧଲେ ତ ପୁରା ଡବଲ ବର୍ଡର ମିତା ଲାଗବା। ଦେଖୁନ୍, 2700 ଟଙ୍କାରେ ଆସୁଛେ। ଇଟା ଗୁଟେ ଆସିଗଲା ସପ୍ଟା ଡିଜାଇନରେ। ଇଟା ହଉଛେ ଆଞ୍ଚଲଟା, ଆଉ ତାର ଫୁଲ ବଡି ଡିଜାଇନଟା ଦେଖମା। ଇଟା ହଉଛେ ଫୁଲ ବଡି ଡିଜାଇନଟା, ସପ୍ଟା ଡିଜାଇନରେ ଅଛେ। ଇଟା କେତେ ପଡୁଛେ? ଇଟା 2800। 2800 ଟଙ୍କା। ଦେଖୁନ୍, 2800 ଟଙ୍କାରେ ଇଟା ଆସିଯାଉଛେ। ଇଟା ସବୁ ଯୁଡ଼ା ଯୁଡ଼ା ମିଲିଯିବା? ଇ ସବୁ ଯୁଡ଼ା ଯୁଡ଼ା ମିଲିଯିବା। ସବୁ ଯୁଡ଼ା ଯୁଡ଼ା ମିଲିଯିବା ନେ? ହଁ, ସବୁ ଯୁଡ଼ା। ଦେଖୁନ୍, ଯେନ୍ଟା ଭଲ ଲାଗୁଛେ ଆପଣମାନଙ୍କୁ ସ୍କ୍ରିନଶଟ ନଉନ୍ ଆଉ ହ୍ୱାଟ୍ସଆପ ରେ ତାଙ୍କୁ ସେଣ୍ଡ କରିଦଉନ୍। ସେମାନେ ପୁରା ଫୁଲ ଶାଢ଼ୀର ଫଟୋ ଭିଡିଓଟା ପଠେଇଦେବେ। ଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ତିନିଟା କଲର, ତିନିଟା ଡିଜାଇନରେ ଅଛେ ନେ? ହଁ, ତିନିଟା। ଇଟା ଗୋଟେ ୟୁନିକ୍ ଡିଜାଇନଟେ ଅଛେ ଦେଖୁନ୍। ୟୁନିକ୍ ଡିଜାଇନଟେ। ଇଟା ହଉଛେ କଲସ ଗଡୁ ଡବଲ ମୟୂର, ଏଇଟା ଛୋଟ ଛୋଟ କାମ ହେଇଛେ ପେପର ଡିଜାଇନରେ। ଇଟା କେତେ ପଡୁଛେ? 3000। 3000 ଟଙ୍କାରେ। ହଁ। ଦେଖୁନ୍, ଇଟା ବି 3000 ଟଙ୍କାରେ ଆସି ଯାଉଛେ। କଲେକ୍ସନ ମାନେ ଦେଖୁଥାଉନ୍ ଖାଲି ଆଜିର। ଇଟା ଗୋଟେ ଲାଇଟ କଲରରେ ନେ? Light colour. ଇଟା ହଉଛେ ଫୁଲ ବଡିଟା ଦେଖୁନ୍, ଇଟା ପାନପତ୍ରୀ ଡିଜାଇନରେ ଅଛେ। ହଁ। ଆଉ ଇତାର ଆଞ୍ଚଲଟା ଟିକେ ଦେଖମା। ଇଟା ଅଛେ ଥାନ ଶାଢ଼ୀରେ ଆସିଗଲା। ଇଟା ହଉଛେ ଆଞ୍ଚଲଟା ଦେଖୁନ୍। ଇଟା କେତେ ଟଙ୍କା ପଡୁଛେ? ଇଟା 3300। 3300 ଟଙ୍କାରେ ଆସି ଯାଉଛେ। ଇଟା ରେଡ କଲରରେ ଆସିଗଲା ନେ? ରେଡ କଲରରେ। ରେଡ କଲରରେ ଇଟା ଦେଖୁନ୍, ଗୋଲ୍ଡେନ କାମ ହେଇଛେ। ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଦେଖୁନ୍, ଗୋଲ୍ଡେନ କାମ ହେଇଛେ, ଛୋଟ ଛୋଟ କାମ ହେଇଛେ ଫୁଲ ବଡିରେ ଇଟା। ଆଉ ତାର ଆଞ୍ଚଲଟା ଟିକେ ଦେଖମା। ଇଟା ବ୍ଲାକ୍ କଲରରେ ଆଞ୍ଚଲ ଅଛେ। ବ୍ଲାକ୍ କଲର, ହଁ, ବ୍ଲାକ୍ କଲରରେ ଆଞ୍ଚଲ ଅଛେ। ଇଟା ହଉଛେ ବ୍ଲାକ୍ କଲରରେ ଆଞ୍ଚଲଟା, ଇଟା ଛୋଟ ଛୋଟ କାମ ହେଇଛେ ପୁରା। ଇଟା କେତେ ପଡୁଛେ? ଇଟା 3500। 3500 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଇଟା କଫି କଲର, ଇଟା ଗୁଟେ ୟୁନିକ୍ ଡିଜାଇନଟେ ଦେଖୁନ୍। ଇଟା ଜିଗଜାଗ ଡିଜାଇନରେ ଅଛେ, ଇଟା ପୁରା ଗଛ ଡିଜାଇନ ଅଛେ ଦେଖୁନ୍। ଇଟା କେତେ ପଡୁଛେ ଇ ଶାଢ଼ୀଟା? ଇଟା ବି 3500। ଇଟା 3500? 500, ହଁ। ଦେଖୁନ୍, ଇଟା 3500 ଟଙ୍କାରେ ଆସି ଯାଉଛେ। ଇଟା ହଉଛେ ଆଞ୍ଚଲଟା। ଇଟା ବ୍ଲାଉଜ ପିସ୍ ମାନେ ଆସି ଯାଉଛେ ନା? ହଁ, ବ୍ଲାଉଜ ପିସ୍ ମାନେ ଆସୁଛେ। ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛେ ଦେଖୁନ୍। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ପେପର ବର୍ଡର ବାଲା ପଲେଇ ଆସଲା ଥାନ ଶାଢ଼ୀ। ଇଟା ହଉଛେ ଫୁଲ ବଡିଟା ତାର, ଆଉ ଆଞ୍ଚଲଟା ଟିକେ ଦେଖିଦେମା। ଇଟା ହଉଛେ ଆଞ୍ଚଲ ଡିଜାଇନଟା ଦେଖୁନ୍। ଇଟା କେତେ ପଡୁଛେ? ଇଟା 3300। 3300 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଦେଖୁନ୍, କୋଣାର୍କ ଡିଜାଇନରେ ଆସିଲା ନେ? ମେହେନ୍ଦି କଲର ଆଉ ଲାଇଟ ଗ୍ରୀନରେ। ଡବଲ ବର୍ଡରରେ ନେ? ଡବଲ ବର୍ଡର, ବାକି ଇଟା ସେ ଛଅ ବର୍ଡର ଟାଇପ ଅଛେ ନେ? ହଁ, ଛଅ ବର୍ଡର। ଦେଖୁନ୍, ଇଟା ହଉଛେ ଫୁଲ ବଡିଟା ଆଉ ଆଞ୍ଚଲଟା ଟିକେ ଦେଖମା। ଇଟା ହଉଛେ ଆଞ୍ଚଲ ଡିଜାଇନଟା ଦେଖୁନ୍। ଇଟା କେତେ ପଡୁଛେ? ଇଟା 6000। ଇଟା 6000 ଟଙ୍କା। ଦେଖୁନ୍, ଇଟା 6000 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଇଟା ଗୁଟେ ଆସିଗଲା, ଇଟା ମିଲନ ସପ୍ଟାରେ। ଇଟା ମିଲନ ସପ୍ଟାରେ। ଦେଖୁନ୍, ମିଲନ ସପ୍ଟାର ଡିଜାଇନ ଦେଖୁନ୍। ଇଟା ଗୁଟେ ୟୁନିକ୍ ଡିଜାଇନଟେ ଅଛେ ମିଲନ ସପ୍ଟାରେ। ଦେଖୁନ୍, ଆପଣମାନେ ଚାହିଁଲେ ନେଇ ପାରବେ। ମତେ ଲାଗୁଛେ ଇଟା ବହୁତ ବଢିଆ କଲେକ୍ସନଟେ ଅଛେ ଇଟା। କିହେ ବି ବାନି ନା ପାରନ୍ ଇ ଶାଢ଼ୀଟା। ଦେଖୁନ୍, ଇଟା କେତେ ପଡୁଛେ? ଇଟା 6500। 6500 ଟଙ୍କାରେ ଆସି ଯାଉଛେ। ଇଟା ହଉଛେ ତାର ଆଞ୍ଚଲଟା ନେ? ଇଟା ଗୁଟେ ଆସିଗଲା, ଇଟା ଗୁଟେ ୟୁନିକ୍ ଡିଜାଇନଟେ ଦେଖୁନ୍। ହଁ, ପୁରା ବେଷ୍ଟ କଲେକ୍ସନଟେ ଅଛେ। ଇଟା ଛୋଟ ଛୋଟ କାମ ହେଇଛେ। ଇଟା ହଉଛେ ଫୁଲ ବଡିଟା, ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା। ଇଟା ଗ୍ରୀନ କଲର, ଲାଇଟ ଗ୍ରୀନ ଅଛେ। ଇଟା ସାଇନିଂ ବି ତ ବହୁତ ବଢିଆ ଆଉଛେ ଶାଢ଼ୀର। ଇଟା ହଉଛେ ଆଞ୍ଚଲଟା, ଫୁଲ ବଡି ସାଙ୍ଗେ ପୁରା ସେମ୍ ଅଛେ ନେ? ପୁରା ସେମ୍ ଅଛେ। ଇଟା କେତେ ପଡୁଛେ? ଇଟା 4000। ଇଟା 4000 ଟଙ୍କା। ଦେଖୁନ୍, ଇଟା 4000 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଲାଇଟ କଲରରେ ଅଛେ। ଦେଖୁନ୍, ଲାଇଟ କଲର, ଡିପ୍ କଲର, କେତେ ବଢିଆ ବଢିଆ କଲେକ୍ସନ ମାନେ ଅଛେ। କମ୍ କମ୍ ରେଟର ତ କଲେକ୍ସନ ମାନେ ବହୁତ ବଢିଆ ବଢିଆ ଅଛେ। ଦେଖୁନ୍, ଇଟା ସାଇନିଂ ଦେଖୁନ୍ ଖାଲି ଶାଢ଼ୀର କେନ୍ତା ବଢିଆ ଆସୁଛେ। ଇଟା ହଉଛେ ଆଞ୍ଚଲଟା ଦେଖୁନ୍, ଫୁଲ ବଡି ସାଙ୍ଗେ ପୁରା ସେମ୍ ଅଛେ। ଇଟା କେତେ ପଡୁଛେ? ଇଟା 4000। ଇଟା 4000 ଟଙ୍କାରେ ଆସି ଯାଉଛେ। ଇଟା ରେଡ କଲର, ଲାଇଟ କଲରରେ ଅଛେ। ଇଟା ଆସିଗଲା ବଡି ଡିଜାଇନଟା ଇଟା ତାର। ଇଟା ଡବଲ ମୟୂର, ଡବଲ ହାତୀ ନେ? ଡବଲ ମୟୂର, ଡବଲ ହାତୀ। ଆଉ ଇତାର ଆଞ୍ଚଲଟା ଟିକେ ଦେଖମା। ଇଟା ହଉଛେ ଆଞ୍ଚଲ ଡିଜାଇନଟା ଦେଖୁନ୍। ଇଟା କେତେ ପଡୁଛେ ଇ ଶାଢ଼ୀଟା? ଇଟା 4500। 4500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ହଉଛେ ମେହେନ୍ଦି କଲର ଆଉ ଲାଇଟ କଲରରେ। ଶାଢ଼ୀର କଲର କମ୍ବିନେସନ ଦେଖୁନ୍, କେନ୍ତା ବଢିଆ ଲାଗୁଛେ ଯେ ଇଟା ପୁରା ପାଟ ପିନ୍ଧଲା ମିନ୍ତା ଲାଗବା। ଦୂରୁ ଯେ ଦେଖବା ତ ପୁରା ପାଟ ପିନ୍ଧଲା ମିନ୍ତା ଲାଗବା ଦେଖୁନ୍। ଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡି ଡିଜାଇନଟା ଦେଖୁନ୍। ଇଟା କେତେ ପଡୁଛେ? ଇଟା 4500। 4500। ଦେଖୁନ୍, 4500ରେ କେତେ ବଢିଆ କଲେକ୍ସନଟେ ଅଛେ ଯେ। ଶାଢ଼ୀ ଆଜିର ବାନି ନାଇଁ ପାରନ୍। ଦେଖୁନ୍, ଏତେ ବଢିଆ ବଢିଆ କଲେକ୍ସନ ଅଛେ ଯେ। ଇଟା ଆସିଗଲା ଦେଖୁନ୍, ଏଟା ଡବଲ ମାଛ ଅଛେ, ପଦମ ଫୁଲ ଅଛେ, ଶଙ୍ଖ ଅଛେ। ଦେଖୁନ୍, ଏଟା ଫୁଲ, ବଟରଫ୍ଲାଏ ସବୁ ଜିନିଷ ଶାଢ଼ୀରେ ପାଇପାରବେ। ଇଟା ହଉଛେ ଫୁଲ ବଡିଟା, ଆଉ ଇତାର ଆଁଚଲଟା ଟିକେ ଦେଖମା। ଇଟା ହଉଛେ ଆଁଚଲ ଡିଜାଇନଟା। ଇଟା କେତେ ପଡୁଛେ? ଇଟା ବି 4500। ଇଟା ବି 4500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବଢିଆ କଲେକ୍ସନଟେ ପଲେଇ ଆସିଛେ। ଇଟା ହଉଛେ ଆଁଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡି ସାଇଡଟା, ଦେଖିଦଉନ୍। ଇଟା ସେ ୱେଲକମ କଲା ମିତାଲ ଅଛେ ନା? ୱେଲକମ କଲା। ୱେଲକମ କଲା ମିତାଲ ଅଛେ। ଇଟା ଡବଲ ଶଙ୍ଖରେ ଅଛେ, ଦେଖୁନ୍। ଇଟା କେତେ ପଡୁଛେ? ଇଟା ବି 4500। ଇଟା ବି 4500। ଦେଖୁନ୍, 4500ରେ ତ ବହୁତ ବଢିଆ କଲେକ୍ସନଟେ ଅଛେ। ଇଟା ବ୍ଲାଉଜ ପିସ୍ ଆସୁଛେ ଏଥିରେ? ହଁ, ବ୍ଲାଉଜ ପିସ୍ ଆସୁଛେ। ବ୍ଲାଉଜ ପିସ୍ ବି ମିଲିଯିବା। ଇଟା ଗୁଟେ ଦେଖୁନ୍, ପେରେ ପେରେ ଡିଜାଇନରେ ନା। ଇତାର ଆଁଚଲଟା ଟିକେ ଦେଖମା। ଇଟା ହଉଛେ ତାର ଆଁଚଲ ସାଇଡଟା, ଦେଖିଦଉନ୍। ଇଟା କେତେ ପଡୁଛେ? ଇଟା 4800। 4800 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇ କଲେକ୍ସନଟା ତ ବହୁତ ବଢିଆ ଲାଗୁଛେ। ଦେଖୁନ୍, ଇଟା ଭିଡିଓ ଦେଖୁନ୍, ସାଇଲେ ଅର୍ଡର କରୁନ୍। ଇ କଲେକ୍ସନଟା ପିନ୍ଧଲେ ତ ବହୁତ ବଢିଆ ଲାଗବା। ଇଟା ସବ୍ ପଚରଉଥିବେ। ଦେଖୁନ୍, ଏ କେତେ ବଢିଆ କଲେକ୍ସନଟେ ଅଛେ। ଇଟା କେତେ ପଡୁଛେ ଇ ଶାଢ଼ୀଟା? ଇଟା 4800। 4800 ଟଙ୍କାରେ ଆସି ଯାଉଛେ। ଇଟା କଫି କଲର ନେ? Coffee colour. Coffee କଲରରେ ଅଛେ, ଆଁଚଲଟା ପୁରା ଇଟା ମାଛ ଡିଜାଇନରେ ଅଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା ସପ୍ଟା ଡିଜାଇନରେ। ମଝିରେ ଇଟା ସପ୍ଟା ପଡିଛେ, ବଡ ବଡ ସପ୍ଟା ଅଛେ ଦେଖୁନ୍। ଇଟା ଡବଲ ହାତୀ। ସପ୍ଟା ଅଛେ। ଡବଲ ହାତୀ ଆଉ ଇଟା ହରିଣ ମାନେ ନେ? ମାନେ ଅଛେ। ଇଟା କେତେ ପଡୁଛେ ଇ ଶାଢ଼ୀଟା? ଇଟା 4800। 4800 ଟଙ୍କାରେ ଅଛେ। ଇଟା ପାଟ ଡିଜାଇନର ଆଁଚଲ ଅଛେ। ଦେଖୁନ୍, ଇ ଶାଢ଼ୀଟା ବି ତ ବହୁତ ବଢିଆ ଲାଗୁଛେ। ଆଜିର କଲେକ୍ସନ ମାନେ କେନ୍ତା ଅଛେ, କମେଣ୍ଟ ସେକ୍ସନରେ ଟିକେ ବତଉନ୍। ଭିଡିଓଟା ଭଲ ଲାଗୁଛେ ବେଲେ ଆପଣ ମାନେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବଢିଆ ଡିଜାଇନଟେ ପଲେଇ ଆସଲା କୋଣାର୍କ ଡିଜାଇନରେ। ଆଉ ଇତାର ଆଁଚଲଟା ଇଟା ନାଇଁ? ଆଉ ଫୁଲ ବଡିଟା ଟିକେ ଦେଖିଦେମା। ଫୁଲ ବଡିଟା ଦେଖୁନ୍, ଇଟା ରାମା ଗ୍ରୀନରେ ଅଛେ, ପୁରା ଲାଇଟ ରାମା ଗ୍ରୀନରେ ଅଛେ। ଫୁଲ ବଡିରେ ଦେଖୁନ୍ କେନ୍ତା କାମ ହେଇଛେ, ପୁରା ସାଫ କାମ ହେଇଛେ ଦେଖୁନ୍। ଇଟା କେତେ ପଡୁଛେ? ଇଟା 5000। 5000 ଟଙ୍କାରେ? ଖାଲି 5000। ଦେଖୁନ୍, 5000 ଟଙ୍କାରେ ଡବଲ ବର୍ଡର ପଲେଇ ଆସଲା, ବହୁତ ୟୁନିକ ଡିଜାଇନଟେ ଆସିଗଲା ଦେଖୁନ୍। ଲାଇଟ କଲରରେ ନେ? ଇଟା ଡବଲ ବର୍ଡରରେ। Double border. Double ବର୍ଡରରେ ଇଟା ଆସିଗଲା ତାଜମହଲ ଡିଜାଇନ ନା? ତାଜମହଲ ଡିଜାଇନ। ଇଟା ହଉଛେ ଫୁଲ ବଡିଟା, ଇତାର ଆଁଚଲଟା ଟିକେ ଦେଖିଦେମା। ଇଟା ହଉଛେ ଆଁଚଲ ଡିଜାଇନଟା ଦେଖୁନ୍, ଇଟା ଝୁଣ୍ଟି ଡିଜାଇନରେ ଆଁଚଲ ଅଛେ। ଇଟା କେତେ ପଡୁଛେ? ଇଟା ବି 5000। ଇଟା ବି 5000 ଟଙ୍କାରେ ଦେଖୁନ୍ ଇଟା ଆସି ଯାଉଛେ। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ଟମାଟର କଲର। ଟମାଟର କଲର। ଆଉ ଇଟା ହଉଛେ ମେହେନ୍ଦି କଲରର, ଇଟା ବର୍ଡର ଅଛେ। ଆଁଚଲଟା ଟିକେ ଦେଖମା। ଇତାର ଆଁଚଲଟା ଦେଖିଦଉଁ। ଇଟା ମେହେନ୍ଦି କଲରରେ ଆଁଚଲଟା ଅଛେ। ଇଟା କେତେ ପଡୁଛେ? ଇଟା ବି 5000। ଇଟା ବି 5। ଇଟା ବି ଦେଖୁନ୍, 5000 ଟଙ୍କାର କଲେକ୍ସନ ଦେଖୁନ୍, ଶାଢ଼ୀର ଡବଲ ବର୍ଡରରେ 5000 ଟଙ୍କାରେ ଆସି ଯାଉଛେ। କେତେ ବଢିଆ ବଢିଆ କଲେକ୍ସନ ଯେ। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ, ସାଇନିଂ ରାମା ଗ୍ରୀନରେ ଆସିଲା, ଆଉ କଫି କଲର କମ୍ବିନେସନରେ ଅଛେ। ଇଟା ହଉଛେ ଫୁଲ ବଡିଟା ତାର, ଆଉ ଇତାର ଆଁଚଲଟା ଟିକେ ଦେଖିଦେମା। ଇଟା ହଉଛେ ଆଁଚଲଟା, ଇଟା ହଉଛେ ମାଛ ଡିଜାଇନରେ ନା। ଇଟା କେତେ ପଡୁଛେ? ଇଟା 5300। 5300 ଟଙ୍କାରେ। ଦେଖୁନ୍, 5300 ଟଙ୍କାରେ ଇଟା ସାଇନିଂ ବାଲା ବର୍ଡର ଅଛେ ଦେଖୁନ୍। ପୁରା କାମ ତ ପୁରା ଫାଇନ ଫାଇନ ହେଇଛେ। ଇଟା କିହେ ପୁରା ଶାଢ଼ୀ ମାନେ ଦେଖଲେ ବାନି ନା ପାରନ୍। ଇଟା ଦେଖୁନ୍, ଲାଇଟ କଲରରେ ଅଛେ, ଇଟା ହଂସ ମାନେ ନାଇଁ? ହଂସ ମାନେ। ହଂସ ମୟୂର ଅଛନ୍ ଦେଖୁନ୍। ଇ ଶାଢ଼ୀରେ ଦୁହି ବର୍ଡରର ମଝିଟା ଛୋଟ ଛୋଟ ମୟୂର ମାନେ ଅଛନ୍। ଇଟା କେତେ ପଡୁଛେ? ଇଟା 5500। 5500ରେ। ଦେଖୁନ୍, ଇଟା ଆଁଚଲ ବିଲା ମୟୂରରେ ଅଛେ ନାଇଁ? ମୟୂରରେ ଅଛେ। ପୁରା ଫୁଲ ମୟୂରରେ ଅଛେ। ଆର୍ ସାଇନିଂ ବି ତ ଶାଢ଼ୀର ବହୁତ ବଢିଆ ଆସୁଛେ ଦେଖୁନ୍। 5500 ଟଙ୍କାରେ ମତେ ଲାଗୁଛେ ଇଟା ବହୁତ ବଢିଆ କଲେକ୍ସନଟେ ଅଛେ। ଭିଡିଓ ଦେଖୁନ୍ ସାର୍, ଅର୍ଡର କରୁନ୍, କେତେ ବଢିଆ ବଢିଆ କଲେକ୍ସନ ଅଛେ ଦେଖୁନ୍। ଆପଣ ମାନେ ମ୍ୟାରେଜ ଲାଗି ଇଟା ମ୍ୟାରେଜ ସ୍ପେଶାଲ କଲେକ୍ସନ ଆପଣ ମାନଙ୍କର ଲାଗି ଆସିଯାଇଛେ। ଇଟା ଆସିଗଲା ଦେଖୁନ୍, ଇଟା ବକ୍ସ ଡିଜାଇନରେ ଅଛେ। ଇତାର ଆଁଚଲଟା ଟିକେ ଦେଖମା, ଇଟା ହଉଛେ ତାର ଆଁଚଲଟା ଦେଖୁନ୍। ଆଁଚଲ ଡିଜାଇନ ବି ତ ବହୁତ ବଢିଆ ଲାଗୁଛେ। ଇଟା କେତେ ପଡୁଛେ? ଇଟା 5300। 5300 ଟଙ୍କାରେ। ଦେଖୁନ୍, 5500 ଟଙ୍କା ଭିତରେ ଡବଲ ବର୍ଡର ପଲେଇ ଆଉଛେ, କେତେ ୟୁନିକ ୟୁନିକ କଲେକ୍ସନ ଆସି ଯାଉଛି ଦେଖୁନ୍। ଇଟା ଗୁଟେ ଆସିଗଲା ଦେଖୁନ୍, ତାଜମହଲ ଡିଜାଇନର ଶାଢ଼ୀ ନେ? ତାଜମହଲ। ଇଟା ୱେଲକମ କଲା ମିତାଲ ହେଇଛେ, ତାଜମହଲ ଅଛେ, ଡବଲ ମୟୂର, ଡବଲ ହାତୀ। ଇଟା କେତେ ପଡୁଛେ? ଇଟା 5500। 5500ରେ। ଦେଖୁନ୍, 5500 ଭିତରେ ତ ଡବଲ ବର୍ଡର ମାନେ ବହୁତ ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। ଇଟା ଆସିଗଲା ଡବଲ ମୟୂରରେ ଆଁଚଲଟା। ଇଟା ଗୁଟେ ଦେଖୁନ୍, ଇଟା ଲାଇଟ କଲରରେ ନେ, ଲାଇଟ କଲରରେ ଆସିଗଲା। ଦେଖୁନ୍, ଇତାର ଡିଜାଇନଟା ମୁଇଁ ଆପଣ ମାନଙ୍କୁ ଟିକେ ଜୁମ୍ କରିକି ଦେଖେଇ ଦଉଛେ। ଦେଖୁନ୍, କେନ୍ତା ବଢିଆ ୟୁନିକ ଡିଜାଇନଟେ ଅଛି। ଦେଖୁନ୍, ଇଟା ଗଛରେ ପ୍ୟାନ୍ ଦେଲାଟା, ଫୁଲ ତୁଲଲାଟା, ଦେଖୁନ୍, ଇଟା ସବୁ ବକ୍ସରେ ଅଲଗା ଅଲଗା ପୁରା ଡିଜାଇନ ଅଛି। ଆଉ ଇତାର ଆଁଚଲଟା ଟିକେ ଦେଖମା, ଇଟା ହଉଛେ ତାର ଆଁଚଲଟା, ପାଟ ବାଲା ଆଁଚଲ ଦେଇ ଦେଇଛେ। ଇଟା କେତେ ଟଙ୍କା ପଡୁଛେ? ଇଟା 5500। 5500। ଦେଖୁନ୍, 5500ରେ ଇଟା ଡବଲ ବର୍ଡର ପଲେଇ ଆସଲା। ଡବଲ ବର୍ଡରର କଲେକ୍ସନ ମାନେ ଖାଲି ଦେଖୁନ୍, କେତେ କମ୍ କମ୍ ରେଟ୍‌ରେ କେନ୍ତା ବଢିଆ ବଢିଆ କଲେକ୍ସନ ଅଛେ ଯେ। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ରାମା ଗ୍ରୀନରେ ନେ, ଲାଇଟ ରାମା ଗ୍ରୀନରେ ଅଛେ, କଲସ ଗଡୁ, ଦୁହି ବର୍ଡରର ମଝି ଇଟା କଲସ ଗଡୁ ଡିଜାଇନ ଅଛେ ଦେଖୁନ୍। ଆଉ ଇଟା ଆଞ୍ଚଲଟା ଟିକେ ଦେଖିଦେମା। ଇଟା ହଉଛେ ଆଞ୍ଚଲଟା। ଇଟା କେତେ ପଡୁଛେ? ଇଟା 6000। ଇଟା 6000 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଆସିଗଲା ତାର, ଇଟା ସୁମତି କଲରରେ ନା? ସୁମତି କଲରରେ ଅଛେ ଦେଖୁନ୍। ଇଟା ଗୁଟେ ଲାଗି ଲାଗି ପୁରା କାମ ହେଇଛେ, ପୁରା ଫାଇନ କାମ ହେଇଛେ ଦେଖୁନ୍। ଆଉ ଇତାର ଆଞ୍ଚଲଟା ଟିକେ ଦେଖମା। ଇଟା ତ ପୁରା ପାଟ ମିତା ଲାଗୁଛେ ଇ ଶାଢୀଟା। ତାର ଆଞ୍ଚଲଟା ଟିକେ ଦେଖିଦଉନ୍। ଆଞ୍ଚଲ ବି ଶାଢୀକେ ଦେଖିଲେ ଆଞ୍ଚଲଟା ବହୁତ ବଢିଆ ଅଛେ। ଆଞ୍ଚଲର ଡିଜାଇନଟା ବି ବହୁତ ବଢିଆ ଅଛେ, ଶାଢୀ ସାଙ୍ଗେ ପୁରା ମ୍ୟାଚିଂ ଅଛେ ଦେଖୁନ୍। ଇଟା କେତେ ପଡୁଛେ? ଇଟା 6000। ଇଟା 6000 ଟଙ୍କା। ଇ ମାଛ ବର୍ଡର ଲାଗି ନେ? ମାଛ ବର୍ଡର ଲାଗି। ମାଛ ବର୍ଡର ଲାଗି ଇଟା 6000 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବି ବକ୍ସ ଡିଜାଇନରେ ଅଛେ, ଟେରାକୋଟା ଡିଜାଇନ ଅଛେ, ମେରୁନ କଲରର ବର୍ଡର ଅଛେ, ରେଡ କଲରର ବର୍ଡର ଅଛେ, ବାକି ଦୁହି ବର୍ଡରର ମଝି ଇଟା ମେରୁନ କଲର ଅଛେ, ଡବଲ ହାତୀ ନେ? ହଁ, ଡବଲ ହାତୀ। ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା। ଇଟା ହଉଛେ ଦେଖୁନ୍ ଆଞ୍ଚଲ ଡିଜାଇନଟା, ଆଞ୍ଚଲ ଡିଜାଇନଟା ବି ବହୁତ ବଢିଆ ଅଛେ। ଇଟା କେତେ ପଡୁଛେ? ଇଟା 6000। ଇଟା 6000 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଆସିଗଲା ଅରେଞ୍ଜରେ ନେ? ଅରେଞ୍ଜରେ। ଅରେଞ୍ଜରେ ଅଛେ ଇଟା। ଇଟା ଦୁହି ବର୍ଡରର ମଝି ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଦେଖୁନ୍ ଇଟା ସ୍ୱସ୍ତିକ ଡିଜାଇନ ଅଛେ। ଆଉ ଇଟା ଗୁଟେ ୟୁନିକ ଡିଜାଇନଟେ ଅଛେ ଦେଖୁନ୍ ଇଟା ବଡିରେ। ଇତାର ଆଞ୍ଚଲଟା ଟିକେ ଦେଖିଦେମା। ଇଟା ହଉଛେ ଇତାର ଆଞ୍ଚଲ ଡିଜାଇନଟା ଦେଖୁନ୍। ଇଟା କେତେ ପଡୁଛେ? ଇଟା 6000। ଇଟା 6000 ଟଙ୍କା। ଦେଖୁନ୍, 6000 ଟଙ୍କାରେ ଇଟା ଆସି ଯାଉଛେ। ଆଜିର କଲେକ୍ସନ ଏତ୍କି। ନେକ୍ସଟ ଭିଡିଓରେ ଫେର୍ ନୂଆ ନୂଆ କଲେକ୍ସନ ମାନେ ଆନମୁ। ଫେର୍ ନେକ୍ସଟ ଭିଡିଓରେ ନୂଆ ନୂଆ କଲେକ୍ସନ ଆସବା ନା? ହଁ। ଦେଖୁନ୍, ଆଜିର କଲେକ୍ସନଟା ଏତ୍କି ଥିଲା, ଆଉ ଫେର୍ ନେକ୍ସଟ ଭିଡିଓରେ ନୂଆ ନୂଆ କଲେକ୍ସନ ଆସିଯିବା। ଇନୁ ତ ବହୁତ ସାରା କଲେକ୍ସନ ଅଛେ, ଥରେ ତାଙ୍କର ଘରକେ ଭିଜିଟ କରୁନ୍। ଦେଖୁନ୍, ଇନୁ ଇଟା ଢେର ସାରା କଲେକ୍ସନ ଅଛେ, ଆପଣ ମାନେ ବାରି ବାରି ନେଇ ପାରବେ। ଇଟା ତ ଖାଲି ଆଜିର 6000, 6500 ତକ ଦେଖିଛୁ। ଇନୁ ତ ଆହୁରି ବଡ ବଡ ଶାଢୀ ବିଲେ ଅଛେ ନେ? ହଁ, ବଡ ବଡ ଶାଢୀ ବି ଅଛେ। ବଡ ବଡ ଶାଢୀ ବିଲେ ଅଛେ। ନେକ୍ସଟ ଭିଡିଓରେ ଆମେ ଦେଖମା ବଡ ବଡ ଶାଢୀ ମାନେ ନା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀକେ ଟିକେ ପ୍ଲିଜ ସବସ୍କ୍ରାଇବ କରୁନ୍।